ଜୁହାର। ଆପଣ ସମସ୍ତଙ୍କୁ ମୋର୍ ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌ରେ ସ୍ୱାଗତ। ଆଜି, ହଁ, ପହେଲା ପଚରେଇ ଦେସି, ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ବି ଭଲ୍ ଅଛେଁ, ଆପଣ ସମସ୍ତେ ବି ଭଲ୍ ଥିବେ ବୋଲି ଭାବୁଛେଁ। ଆଜି ବି ହେ ରନ୍ଧାବଢ଼ା ଉପରେ ମୋର୍, ମାନେ, କାଲିର ଯେନ୍ ରନ୍ଧାବଢ଼ା କରିଥିଲି, ଲଞ୍ଚ ରୁଟିନ୍‌ଟା ଆଜି ଆପଣଙ୍କର୍ ସାଙ୍ଗେ ସେୟାର କରମି। ଦେଖିବେ କେନ୍ତା ଲାଗ୍‌ବା। ନୂଆ ଗୁଟେ ଦାଇଲ୍‌ଟେ ରାନ୍ଧିଛେଁ, ମାଖନ୍ ଶାଗ୍। ଆପଣମାନେ କେନ୍ତା କରସନ୍, ସେଟା ବି ବତାବେ କମେଣ୍ଟ ବକ୍ସରେ। ଦେଖିବେ କେନ୍ତା ଲାଗ୍‌ଲା କହେବେ। ଆଉ ପୁରା ଦେଖୁନ୍। ଏଥର ଯାଉଁ ରନ୍ଧା ଘରକେ ଯିମା, ଦେଖାମି ଆପଣମାନଙ୍କୁ କେନ୍ତା ରାନ୍ଧୁଛେଁ ମୁଇଁ ଆଉ ଆପଣମାନେ କେନ୍ତା ରାନ୍ଧସନ୍। କେନ୍ତା ଲାଗ୍‌ଲା ନିଶ୍ଚୟ କହେବେ। ଲାଇକ୍‌ଟେ କରବାର୍ ଲାଗି ନାଇଁ ଭୁଲବେ, ସେୟାର କରବେ ଆଉ ସବସ୍କ୍ରାଇବ୍ ବି କରବେ ଯଦି ନୂଆ ମୋର୍ ଭିଡ଼ିଓ ଦେଖୁଥିବେ। ଚାଲୁନ୍ ଦେଖମା। ଦେଖୁନ୍, ଇଟା ମୁଇଁ ସେମି ଦାଲି ରାନ୍ଧୁଛେଁ। ସେମି ଦାଲି ଲାଗି 3 ଚାମଚ ତେଲ୍ ଦେଇଦେଲି, ଏକେସାରି ପରଝିକିରି ରାନ୍ଧମି। ତାରପରେ ଦେଇଦେମା ସୁରସୋ, ସୁରସୋ ଉପରୁ ଦେମା ଲେସୁନ୍, କାଟିକି ଦେଇ ଦଉଛେଁ ମୁଇଁ, ବେଶୀ କରି ଠେସିକି ଦେସି, ନାହେଲେ ପିଚକେଇକିରି ଦେସି। ଦେଖେଇ ଦେଇଥିଲି ଆପଣଙ୍କୁ ଆଘର୍ ରେସିପି ମାନଙ୍କୁ। ହେଲା, ଲେସୁନ୍ ଦେଇଦେଲା। ଇହାଦେ ମିର୍ଚା ପରଝି ଦେମା। ଏଟା ପହେଲା ପରଝି ଦେଇକି ବସେଇ ଦଉଛେଁ, ଡବଲ୍ କାମ୍ ନାଇଁ ଲାଗେ ବୋଲି। ହେଇଗଲା, ଏତକ ଦେମା ପାଏନ୍। ପାଏନ୍ ଦେଇଦେଲି। ପାଏନ୍ ଟିକେ କମ୍ ଦେଇଛେଁ, ପାଏନ୍ ଆନୁଛେଁ। ଇହାଦେ ସେମି ଦାଇଲ୍, ଆପଣମାନେ ଦେଖିଥିବେ ବି, ଇଟା ସେମି ଦାଇଲ୍ କହେସନ୍। ଏବେ ସେମି ଯେନ୍ ତରକାରୀ କରିକିରି ଖାଏସୁଁ କିନି, ସେ ସେମି ଏ, ସେଟାକେ ଭାଜିକିରି ଦଲିକିରି ଦାଇଲ୍ କରାହେଇଛେ। ଦେଇଦେଲି ଗିନେ ପାଖପା। ପାଏନ୍ ଟିକେ କମ୍ ଦେଇଥିଲି, ଆର୍ ଟିକେ ଦେଇଦେସି, ଇଟା ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍‌ସି। ତାରପରେ ଦେମା, ଦେଖୁନ୍, ବାଇଗନ୍ କାଟିକି ଦେଇଛେଁ, ଏଦେ ବାଇଗନ୍। ହେଲା, ଗୁଟେ ପାତଲଘଣ୍ଟା ଦେଇଛେଁ କାଟିକିରି। ତାରପରେ ଦେମା ଧନିଆ ପତର୍। ଏଥି ଧନିଆ ପତର୍ ନାଇଁ ଦେଲେ ଭଲ୍ ନାଇଁ ଲାଗେ। ନାଇଁ ଥିଲା ଆଉ କାଁ କର୍ମା କି, ବାକି ଧନିଆ ପତର୍ ଦେବାର୍ ଜରୁରୀ ଏ। ହେଲା, ଧନିଆ ପତର୍, ତାରପରେ ନୁନ୍, ହଲ୍‌ଦି। ନୁନ୍, ଏଟା ଟିକେ ଖଟା ଲାଗ୍‌ସି ଦାଏଲ୍, ହେଥିର୍ଲାଗି ନୁନ୍ ଟିକେ ବେଶୀ ଦେବାର୍ ଲାଗି ପଡ଼୍‌ସି। ଅଧା ଅଧା ଚାମଚ ଦୁଇ ଥର୍ ଦେଲି। ତେହେରୁ ଦେମା ହଲ୍‌ଦି ଚାମଚେ। ତାରପରେ ଦେଖୁନ୍, ଇଟା ଆମୁଲ୍ ଅଛେ, ଆମୁଲ୍ ଦେବାକେ ପଡ଼୍‌ସି। ମୁଇଁ କହିଛେଁ, ଇଟା ଖଟା ଲାଗ୍‌ସି ଦାଏଲ୍, ଖଟା ଲାଗଲେ ଯାଇ ଭଲ୍ ଲାଗ୍‌ସି। ଦେଖୁନ୍, ଆମୁଲ୍ ଖଣ୍ଡେ ଆର୍ ଟିକେ ବାକି ଦେଇଦେମା, ଟିକେ ଟିକେ ଖଟା ହେବା, ଭଲ୍ ଲାଗ୍ବା। ହେଲା, ଏନ୍ତା ରାନ୍ଧବେ। ପହେଲା ମୁଇଁ ବରଝି ଦେଲି, ତାରପରେ ଦେଲି, ପାଏନ୍ ଦେଇକିରି ଦାଇଲ୍ ଲଗେଇଦେଲି, ନୁନ୍, ହଲ୍ଦି, ବାଇଗନ୍, ପାତଲଘଣ୍ଟା, ଧନିଆ ପତର୍ ଟିକେ ଆରୁ ଆମୁଲ୍ ଦୁଇ ଖଣ୍ଡ ସବୁ ଦେଇ ଦେଇକିରି ଏଟାକେ ତେହେରୁ ଆମେ ଢାପି ଦେମା। ଏଟା ଟିକେ ସିଝବାର୍ ଲାଗି ବି ବେଲ୍ ଲାଗ୍ସି, ହେଥିର୍ 9-10ଟା ସିଟି ଦେଲେ ଠିକ୍ ହେଇଯାଏସି, ପୁରା ବିଲିକିରି ବଢ଼ିଆ ହେଇଥିସି। ଆର୍ କିଛି କାମ୍ ନାଇଁ, ଏଟା ସିଝି ଗଲେ ଘୁଣ୍ଟି ଘୁଣ୍ଟା ଦେଇକିରି ରଖିଦେମା, ଆମର୍ ଦାଇଲ୍ ହେଇ। ଦେଖୁନ୍, ଇହାଦେ ଦେଖୁନ୍, ଇଆଡ଼େ ଦାଇଲ୍ ମୋର୍ ହେଇଗଲା, ଦିଶୁଛେ ନାଇଁ ଆପଣଙ୍କୁ? ଦେଖୁନ୍, କେଡ଼େ ବଢ଼ିଆ ଦିଶୁଛେ ମୋର୍ ଦାଇଲ୍, ସେମି ଦାଇଲ୍। ଏ ରଖିଦେମା। ତାରପରେ ଇଆଡ଼େ କିନି ମୁଇଁ ପୁଟଲ୍ ଆଉ ଆଲୁ ଛାନିଦେମି। ତରକାରୀ ପାଇଁ ପୁଟଲ୍ ଆଉ ଆଲୁ ଦୁଇଟାକେ ଏକେ ସାଙ୍ଗେ ଦେଇ ଦେଇଛେଁ, ଆଲୁ ପୁଟଲ୍କେ। ଏଟା ତରକାରୀ କର୍ମା। ଆଉ ଇଆଡ଼େ କର୍ମା ମାଖନ୍ ଶାଗ୍। ମାଖନ୍ ଶାଗ୍ ଲାଗି ତେଲ୍ ଦେଇଦେଲି। ତେହେରୁ ସୋର୍ଷ ବି ଦେଇଦେଲି। ମିର୍ଚା, ଲେସୁନ୍, ଦେଇଦେଲି। ତେହେରୁ ମାଖନ୍ ଶାଗ୍ ଦେଇଦେଲି। କାଟିକିରି ଧୁଇ ଧୁଆ କରି ରଖିଦେଇଛେଁ, ଇହାଦେ ସିଝେଇ ଦେମା। ମାଖନ୍ ଶାଗ୍ଥି ମାଖନ୍ ଆରୁ ଜହ୍ନି କି ଜୁଡ଼କା ଥିଲେ ଜହ ଭଲ୍ ଲାଗ୍ସି। ଜହ୍ନି ଜୁଡ଼କା କିଛି ନାଇଁ ଇହାଦେ ଆନି ନାଇନ ତାର୍ ମାନେ ଘରେ, ବୋଇଲେ ଜହ୍ନି ଜୁଡ଼କା ନାଇଁ ଦେଇ ଖାଲି ମାଖନ୍ ଦେଇ ଦେଇଛେଁ। ଆରୁ କୁଟି ବେସନ୍ କରସି ଟିକେ। କରଡ଼ି, ଦେଖୁନ୍, ବାଉଁଶ୍ ବି ଯେନ୍ ହେସି କରଡ଼ି, କରଡ଼ି ଟିକେ ବହୁତ ଟେଷ୍ଟ ଲାଗ୍ସି କରଡ଼ି ଦେଲେ ଏଥି। ଆଉ ତାର୍ ବାହାରେ ନୁନ୍ ତ ଦେମା, ତାର୍ ବାହାରେ କିନି ଟିକେ ମିଠା ମିଠା ଲାଗଲେ ଭଲ୍ ଲାଗ୍ସି, ହେଥିଲାଗି ମୁଇଁ ଚିନି ଟିକେ ଦେସି। ଚିନି ଛୋଟ୍ ଚାମଚରେ ଅଧା ଚାମଚ କି ତାର୍ନୁ ଟିକେ ଜହ ଦେଲେ ବି ହେବା। ତାର୍ପରେ ଦେଇଦେମା ନୁନ୍। ବେଶୀ ନୁନ୍ ଦେଲେ ହେଇଯିବା। ଇହାଦେ ମାଖନ୍ ଶାଗ୍ ଟିକେ ମତେ ଲାଗ୍ସି ଟିକେ ସିଝିଲେ ଲଦ ବଦ ହେସି ଆର୍ ଭଲ୍ ଲାଗ୍ସି, ହେଥିର୍ଲାଗି ମୁଇଁ ପ୍ରେସର୍ କୁକର୍ରେ ଘାଏକେ ହେବା ବି ସବୁବେଲେ ବସେଇ ଦେସି। ଭଲ୍ ବି ହେସି, କିଛି ଖରାପ୍ ନାଇଁ ହୁଏ। ଇଟା ପାଏନ୍ ବାହାରି ଯାଏସି, ହେଥିଲାଗି ଜହ ପାଏନ୍ ନାଇଁ ଦଉଁ, ଟିକେ ବେଲେ ଏଥି ଅଧା କପ୍ ବି କମ୍ ଦେଇଦେମା ଆର୍ ଢାକିଦେମା। ତିନ୍ ଚାରିଟା ସିଟି ଦେଇଦେଲେ ପୁରା ବିଲିକିରି ଲଦର ବଦର ହେଇଯାଏସି, ଲଦର ବଦର ଯେନ୍ତା ହେଇଯାଏସି, ଭଲ୍ ହେସି। କୁକର୍ ଚୁଡ଼ାନ କିନି। ସବୁ ଏକେ ସାଙ୍ଗେ ଦେଇଦେଇଛେଁ, ଟିକେ ଟାଇମ୍ ଲାଗ୍ବା। ଟିକେ ଟିକେ ଦେଲେ ବନେଇଥିଲି, ମୁଇଁ ସବୁ ଏକେ ସାଙ୍ଗେ ଦେଇଦେଇଛେଁ। କମ୍ ତେଲ୍ ଥି, ମାନେ ଭାଜଲା ତେଲ୍ ଥି ହେବା ଆର୍ ଛାନଲା ତେଲ୍ ଥି ହେବା। ତାରପରେ ଇଟା ଉତରେଇ କରି କର୍ମା। ଇଟାକେ ମୁଇଁ ଛାନି ଦଉଛେଁ, ଭାଜି ହେଇଗଲାନ। ଦେଖୁନ୍, ପୋଟଲ୍ ଭାଜି ହେଇଯାଇଛେ। ଏହା ରଖିଦେମା। ଆଉ ଏଥିରେ ବନ୍ଧାକୋବି ଫ୍ରାଏ କରମି। ସେଥିର୍ଲାଗି ଏଟା ତେଲ୍ କମି ଯାଇଛେ ତ, ଆଉ ଟିକେ ତେଲ୍ ଦେଇଦଉଁ। ଆରୁ ଜିରା ଟିକେ ଦେଇଦେମା। ଜିରା ଦେଇକି ଅମୃତଭଣ୍ଡା ଆଉ ଆଲୁ କାଟି ଦେଇଛେଁ ଏଇଟା, ଦେଖୁନ୍ ନା ଦେଖେଇନ, ଦେଇକିରି ଭାଜମା। ଭାଜି ହେଇଗଲା, ଏଇଟା ଟିକେ ଢାପି ଦେମା, ଭାଜି ଯାଉଥିବା ଟିକେ ଟିକେ। ମୁଇଁ ମସଲା ବାଟି ଆନସି। ମସଲା ବେଲେ କିନି, ଇଟା ହଉଛେ ଲେସୁନ୍, ଅଦା, ପାତରଘଣ୍ଟା, ମିର୍ଚା। ହେଇଗଲା ମୋର୍ ଶାଗ୍ ବି। ଚାରିଟା ସିଟି ଦେଇଦେଲାନ, ଆର୍ ଗୁଟେ ଦେଇଦଉଁ, ଭଲ୍ କରି ମିଲିଯିବା। ଟିକେ କଅଁଲି ପତର୍ ନୁହେଁ ସେ ତ, ହେଥିର୍ଲାଗି ଆଉ ଟିକେ ଦେଇଦଉଁ। ତାପରେ ଇଟାକେ ଉଠେଇକିରି ଏଥିରେ ବସେଇଦେମା ପୋଟଲ୍ ତରକାରୀ। ଆଉ ଏଥିରେ ତ ହଉଛେ ଅମୃତଭଣ୍ଡା ଫ୍ରାଏ, ଆଲୁ ଆଉ ଅମୃତଭଣ୍ଡା ଫ୍ରାଏ। ହେଥିଲାଗି ଭାଜି ହେଇଗଲାନ। ଅମୃତଭଣ୍ଡା ଭାଜି ହେଇଗଲାନ। ଏଥି ଇହାଦେ ଇଟା ଯେନ୍ ବାଟିଥିଲି ମସଲା, ଲେସୁନ୍, ମିର୍ଚା ଆଉ ଅଦା, ପାତରଘଣ୍ଟା, ଇଟାକେ ଦେଇଦେମି। ତାରପରେ ନୁନ୍, ହଲ୍ଦି, ବେଶୀ ପାନିଆ ନାଇଁ କରେ, ପ୍ରାୟ ଶୁଖା କରମି, ସେଥିର୍ ନୁନ୍ ଟିକେ କମ୍ ଦେଇଛେଁ। ଇଆଡ଼େ ଆମେ ବସେଇଦେମା ପୁଟଲ୍ ତରକାରୀ। ଛାନି ଦେଇଛେଁ ପୁଟଲ୍‌କେ, ଇହାଦେ ବସାମା। ଏଥିରେ ବି ଜିରା ଟିକେ ଦେମା, ଟିକେ ବାଇଚସ୍, ଆର୍ ସୁର୍ଷୋ ଟିକେ। ଇଆଡ଼େ ଅମୃତଭଣ୍ଡାରେ ହଲ୍ଦି ଟିକେ ଦେଇଦେଲି, ନୁନ୍ ତ ଦେଲିନ। ଏଟା ବି ଫୁଟିଗଲାନ, ସୁର୍ଷୋ ଆଉ ଜିରା, ହଲ୍ଦି ଚାମଚେ ଦେଇଦେଲି। ତାପରେ ଦେମା ମିର୍ଚା ଗୁଣ୍ଡ ଟିକେ, ମିର୍ଚା ତ ବଟା ହେଇଛେ, ଫିର୍ ବି ଗୁଣ୍ଡ ଟିକେ ଦେମା, କଲର୍ ଆଇସି ଆଉ ଭଲ୍ ଲାଗ୍ସି। ଏଇଟା ବାଟିଛେଁ, ସବୁଥି ସାଙ୍ଗେ ଯାହା ମସଲା ସେଠି ଦେଇଛେଁ, ଏଠି ବି ଦେଇକିରି ଉଇଲ୍ ବାଟିଛେଁ। ହେଲା, ଏ ମସଲାକୁ ଏଠି ଦେଇଦେମା। ହେଲେ ଏଠି କାଣା କାଣା ହେଲା? ଲେସୁନ୍, ଅଦା, ମିର୍ଚା ଆଉ ଉଇଲ୍, ପାତଲଘଣ୍ଟା। ଏଟା ଧୁଇକିରି ଟିକେ ପଛେ ପାଏନ୍ ଦେମା। ଇଥି ଏକା ଉଇଲ୍ ନାଇଁ ଦେଇ, ଅମୃତଭଣ୍ଡାଥି ଉଇଲ୍ ନାଇଁ ଦେଇ। ଘରେ ମନ୍ ନାଇଁ କଲା, ମୁଇଁ ଉଇଲ୍ ଦେଲି। ପୋଟଲ୍ଥି ଉଇଲ୍ ନାଇଁ ଦେଲେ ତ ଭଲ୍ ନାଇଁ ଲାଗେ, ସେଥିର୍ଲାଗି ଉଇଲ୍ ଅଧିକା ଦେଇଛେଁ। ତାରପରେ ଇଥି ବି ଆମର୍ ପୋଟଲ୍ ତରକାରୀଥି ବି ନୁନ୍ ଦେଇଦେମା। ମୁଇଁ ଟିକେ ଝୋଲ୍ କରିକି ରାନ୍ଧସିଁ, କିଏ କେତେ ପ୍ରକାରର ରାନ୍ଧସନ୍। ମୁଇଁ ଟିକେ କରି ଝୋଲ୍ କରସିଁ, ବହୁତ ଭଲ୍ ଲାଗ୍ସି। ହେଥିର୍ଲାଗି ଟିକେ ବେଶୀ ନୁନ୍ ଦେଇଛେଁ। ଇହାଦେ ଦେମା ପୋଟଲ୍ ତରକାରୀରେ ଜିରା ଗୁଣ୍ଡ, ଅମୃତଭଣ୍ଡାରେ ଜିରା ଗୁଣ୍ଡ। ପୋଟଲ୍ ତରକାରୀରେ ଚାମଚେ ଦେଲି, ଅମୃତଭଣ୍ଡା ତରକାରୀରେ ଅଧା ଚାମଚ। ଏଇଟା ଧନିଆ ଗୁଣ୍ଡ, ପୋଟଲ୍ରେ ଚାମଚେ, ବଡ଼ ଚାମଚେ ଦେଖୁନ୍, ମାନେ ଛୋଟ୍ ଚାମଚ ଯେ ବେଶୀ କରି, ଆଉ ଏଥିରେ ବି ଚାମଚେ ପାଖାପାଖି। ଫେର୍ ଘାଣ୍ଟିମା, ଘାଣ୍ଟୁଥିମା ଏନ୍ତା। ତେଲ୍ ଯାକ ତାମାନେ ଭଜା ହେଇ ହେଇ, ମସଲା ଭଜା ହେଇ ହେଇ ତେଲ୍ ଯାକ ତରା ତରା ହେଇଯିବା, ବାହାରି ଆଇବା ତେଲ୍, ହେତ୍କି ବେଲେ ଘାଣ୍ଟୁଥିମା। ଆଉ ଏଇଟା ତ ହେଇ ମସଲା ଦେଇ ଦେଇଛେଁ, ଶୁଖା ହେଇଯାଇଛେ। ଏଥି ବି ପାଏନ୍ ଟିକେ ଦେମା, ନହେଲେ ପୁଡ଼ିଯିବା। ପାଏନ୍ ଟିକେ ଦେଇକିରି ଟିକେ ଢାପି ଦେମା। ତରେ ତରେ ତେଲ୍ ଟିକେ ଟିକେ ଦିସ୍ଲାନ, ଇହାଦେ ଦେମା ଯେନ୍ଟା ମୋର୍ ଫେଭରାଇଟ୍, ସବୁଥି ୟୁଜ୍ କରସିଁ। ଗରମ ମସଲା ୟୁଜ୍ ନାଇଁ କରେ, କିନ୍ତୁ ମ୍ୟାଗି ମସଲା ମ୍ୟାଜିକ୍ ମତେ ବହୁତ ଭଲ୍ ଲାଗ୍ସି। ହେଥିର୍ଲାଗି ଇଟା ଟିକେ ଦେମା ପୋଟଲ୍ ତରକାରୀ ନ, ବେଶୀ କରି ଟିକେ ଦେମା। ଆଉ ଏଥିରେ ଟିକେ ବାଇ ଦେଇଦେମା, ଅଛେ ଆଉ ଟିକେ ବାଇ। ହେଲା। ଟିକେ ଢାପି ଦେମା। ଇହାଦେ କମ୍ କରିଦେମା, ଜହ ସିଝି ଗଲା। ତ ସିଝା, ଆଉ ଟିକେ ସିଝବା ବାକି ଥିବା। ଭଲସେ ସିଝିଯିବା ଯେ, କିନ୍ତୁ ଟିକେ ମାନେ ସିଝବା ବାକି ଥିବା, ହେନ୍ତାଟା ମନ୍ କରସନ୍। ଇହାଦେ ପୋଟଲ୍ ପୁଟଲି ସବୁ ଯାହା ଅଛେ ଦେଇଦେମା। ଆଉ ଇ ପାଏନ୍କେ ବି ଦେଇଦେମା। ମୁଇଁ ଟିକେ ବି ଜିନିଷ୍ ୱେଷ୍ଟ ନାଇଁ କରେ। ମତେ ଆପଣମାନେ କୁଛି ବୋଲୁନ୍ କି ଜାଣା ବି ବୋଲୁନ୍, ଲୋକ୍ ଖାଇବାର୍ ଲାଗି ନାଇଁ ପାଏବାର୍। ଆଉ ଆମେ ମାନେ ପାଉଛୁଁ ଯେ ଜିନିଷ୍ ଫିକା ଉଡ଼ା କରିକିରି ବ୍ୟବହାର୍ କର୍ମା, ହେଟା ନୁହେଁ। ସେ କେଡ଼େ କଷ୍ଟଟା ମାନେ ଯେ ବି ମନୁଷ୍ ଘରର୍ ମାନେ ନିଜର୍ ହଜବେଣ୍ଡ ମାନେ ହଉନ୍ କି ଦୁହି ଜଣ, ହଜବେଣ୍ଡ ୱାଇଫ୍ ଦୁହି ଜଣ ବି ଚାକିରି କରି ଆନୁଛନ୍, ପଇସାଟା ସୁଝି ନାଇଁ ହେବାର୍। ହେଥିର୍ଲାଗି ମୁଇଁ ୱେଷ୍ଟ ନାଇଁ କରେଁ ଜିନିଷ୍ ଟିକେ ବି। କାଣା ହେଲେ ବି ସେଟା କେନ୍ତା କରି ମାନେ ୟୁଜ୍ ହେଇପାରବା, ସେଟା ସବୁବେଲେ ମୁଇଁ ଚେଷ୍ଟା କରସି। ଆପଣମାନଙ୍କୁ ଭଲ୍ ଲାଗୁଥାଇପାରେ କି ନାଇଁ ବି ଲାଗୁଥାଇପାରେ, କିନ୍ତୁ ମତେ ତ ଭଲ୍ ଲାଗ୍ସି। କିଏ କିଏ ଦେଖିବେ ପାତଲଘଣ୍ଟା ବି ଏଖେ ଏତ୍କି କୁହି ଯାଇଥିବା, ଇ ବାଇଗନ୍ ଯଦି ଏଖେ ଟିକେ ବି ଏନ୍ତା କୁହି ଯାଇଥିବା କିନି, ପୁରା ଫିକି ଦେସନ୍ ଗୁଟା ଗୁଟା ବାଇଗନ୍ ପାତଲଘଣ୍ଟା। ମତେ ନାଇଁ ଭଲ୍ ଲାଗେ ହେଟା। ମାନେ ଟିକେ କେତ୍ରି ଦେଇକିରି ରାନ୍ଧଲେ ତ ହଉଛେ। ଆଉ ଇହାଦେ ମୁଇଁ ଭାବୁଛେଁ, ଆପଣମାନେ ଲକଡାଉନ୍ ସମୟାଥି ମୁଇଁ ଯେନ୍ କଥା କହୁଛେଁ, ତାର୍ ଗୁରୁତ୍ୱ ନିଶ୍ଚୟ ଉପଲବ୍ଧି କରିପାରୁଥିବେ। କାଏଁ ବେଲେ ଜିନିଷ୍ ପତର୍ କେତେ କଠନା ହେଲାନ। ମୋର୍ ଆଉ ଗୁଟେ ଢାପନି କାଇଁ ଗଲା? ହଁ, ନାଇଁ ପାଇଲି। ବେଲେ ଇଟାକେ ଏକା ଢାପି ଦଉଁ, ଟିକେ ଢାପଲେ କାଏଁ ସିଝି ପାରବା। ତେଲେ ଛାନି ହେଲା ପରେ, ଭାଜି ହେଲା ବେଲେ ସିଝିଛେ ଯେ, ହେଲେ ବି ଆର୍ ଟିକେ ଢାପି ଦେଲେ ଠିକ୍ ହେବା। ବେଲେ ସବୁ ଜିନିଷ୍ର ଆପଣମାନେ ବି ମାନେ ନାଇଁ ଫିକବେ କେନ୍ସି ଜିନିଷ୍ ବି। ଯଥା ସମ୍ଭବ କେନ୍ତା ବ୍ୟବହାର ହେଇପାରବା, ସେନ୍ତା ବ୍ୟବହାର କରବାର୍ ଲାଗି ଚେଷ୍ଟା କରବେ। ଇଟା ହିଁ ଆପଣମାନଙ୍କୁ ମୋର ଅନୁରୋଧ। ଦେଖୁନ୍, ଇହାଦେ ଏତେ ଗୁଲଗୁଲା ହଉଛନ୍ ଲୁକେ, ଲକଡାଉନ୍ ସମୟାଥି ବହୁତ ଜିନିଷ୍ ନାଇଁ ମିଲବାର୍, ସବୁ ଦୁକାନ ବଜାର ସବୁ ବନ୍ଦ, ପ୍ରାୟ ବହୁତ ଜାଗାରେ ବନ୍ଦ ଏ। ଆମର୍ ଇନ ଟିକେ ଟିକେ ଖୁଲୁଛେ, କିନ୍ତୁ କେତେ ଜାଗାରେ ମୁଇଁ ଟିଭିରେ ବି ଦେଖୁଛେଁ, ଶୁନୁଛେଁ ବି, ବନ୍ଦ ହେଇଯାଉଛେ, ବହୁତ ଜିନିଷ୍ ନାଇଁ ମିଲବାର୍। ହେଥିର୍ ଲାଗି ଯେତେବେଲେ ନାଇଁ ମିଲେ କିନି, ତାର୍ ଗୁରୁତ୍ୱ ଉପଲବ୍ଧି କରି ହେସି, ବୁଝି ହେସି। ମାନେ ହେଥିର୍ ଲାଗି ଗଙ୍ଗାଧର ମେହେର ବି କହିଛନ୍, "ଅଙ୍କ ଦ୍ରବ୍ୟେ ପ୍ରୀତି ହ୍ରାସ ନିତି ନିତି, ଦେଖି ଦେଖି ପୁନଃ ପୁନଃ, ହେଲେ ଶୂନ୍ୟ ଅଙ୍କ, ଶୂନ୍ୟ ଯୋଗେ ଅଙ୍କ, ପରି ହୃଦ ପ୍ରୀତି ଗୁଣ।" ସତେ ପାଖେ ଥିଲେ, ନିକଟେ ଥିଲେ ଅନାଦର, ଏହିଟି ସଂସାର ବ୍ୟବହାର। ପାଖେ ଥିଲେ ଆମେ ଜିନିଷ୍ର ମୂଲ୍ୟ ନାଇଁ ବୁଝିପାରୁ, କିନ୍ତୁ ଆମର୍ ପାଖୁ ଯେତେବେଲେ ଛାଡ଼ି ଯାଏସି, ଆମର୍ ହାତ୍ ଛଡ଼ା ହେଇଯାଏସି, ସେତେବେଲେ ଯାଇ ତାର୍ ମୂଲ୍ୟ ଆମେ ବୁଝିପାରସୁଁ। ସେଇ କଥା ହିଁ ମୁଇଁ କହୁଛେଁ। ଆମେ ପାଖେ ଥିବା ଜିନିଷ୍ର ମୂଲ୍ୟକେ ବି ବୁଝିକିରି ଯଦି ତାର୍ ଠିକ୍ ସଦ୍ବ୍ୟବହାର କର୍ମା, ତାହେଲେ ଆମର୍ ହିଁ ଉପକାର ହେବା, ଅଲଗା କାହାରି ନାଇଁ। ହେଥିର୍ଲାଗି ମୋର୍ କଥାକେ ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ଭାବୁଛେଁ। ଇଟା ଆପଣମାନଙ୍କୁ ମୋର୍ ଉପଦେଶ ନୁହେଁ, ମୋର୍ନୁ ବହୁତ ବହୁତ ଜିନିଷ୍ ଆପଣମାନେ ବି ଜାନିଛନ୍, କିନ୍ତୁ ଉପଦେଶ ନୁହେଁ, କିନ୍ତୁ ଅନୁରୋଧ ଏ, ଗ୍ରହଣ କରବେ ମୋର୍ ଅନୁରୋଧକେ ବୋଲି ମୁଇଁ ଭାବୁଛେଁ। ଆଉ ଦେଖିଲେ, ଆଜି ମୁଇଁ ରାନ୍ଧିଲି ଜାଣା ଜାଣା: ଦାଏଲ୍, ମାଖନ୍ ଶାଗ୍ ଆଉ ପୁଟଲ୍ ତରକାରୀ ଆଉ ଅମୃତଭଣ୍ଡା ତରକାରୀ, ଅମୃତଭଣ୍ଡା ମାନେ ଫ୍ରାଏ, ଅମୃତଭଣ୍ଡା ଫ୍ରାଏ। ଏସବୁ ହେଇଗଲା। ଏଇଟା ଆଉ ଟିକେ ଶୁଖା କରମି, ହେଇଯିବା ଅଟୋମେଟିକ୍, ଥଣ୍ଡା ହେଲେ ଶୁଖା ହେଇଯିବା। ଆଉ ଇଆଡ଼େ ଦେଖୁନ୍, ମୋର୍ ପୁଟଲ୍ ତରକାରୀ ବି ହେଇଗଲାନ। ମୋର୍ ପୁଟଲ୍ ତରକାରୀ ଏତ୍କିରି ଝୋଲ୍ କରସି, ଆର୍ ମତେ କେତେ ଭଲ୍ ଲାଗ୍ସି, ସମକୁ ଆମର୍ ଘର ଯାକର୍ ପସନ୍ଦ। ଫିର୍ ବି ଆଉ ଟିକେ ସିଝବା। ଦେଖିଲେ ଆଜିର ରେସିପି କେନ୍ତା ଲାଗଲା? ଆପଣମାନେ କେନ୍ତା କରି ରାନ୍ଧସନ୍ ପୁଟଲ୍ ତରକାରୀ କି ଆଉ କାଏଁ କାଏଁ ମାଖନ୍ ଶାଗ୍, ସବୁ ମତେ କମେଣ୍ଟ ବକ୍ସରେ ଲେଖିକିରି ଜଣାବେ। ଭଲ୍ ଲାଗଲା କି ନାଇଁ ଯେ ବି କହେବେ। ଆଉ ମୋର୍ ବ୍ଲଗ୍କେ ନିଶ୍ଚିତ ଭାବେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ରହୁଛି।